ଆଉ ଆଜିର ବି ସାହିତ୍ୟ ସଭାରେ ଉପସ୍ଥିତ ଥିବା ମୋର ସବୁ ଗୁରୁଜନମାନଙ୍କୁ ସମ୍ମାନ ଜଣାଉଛେଁ, ନମସ୍କାର ସମସ୍ତଙ୍କୁ। ଆଉ ବାକି ଯାହା ବି ସାହିତ୍ୟ ପ୍ରେମୀମାନେ ଏନେ ଉପସ୍ଥିତ ଅଛନ୍, ତାଙ୍କୁ ମୁଇଁ ସମ୍ମାନ ଜଣାଉଛେଁ। ଆମେ ସମସ୍ତେ ଚଉତିଶା ବୋଇଲେ ବହୁତ କମ୍ ଲୋକ୍ ଜାନିଛନ୍, ଯେନ୍ମାନେ ଓଡ଼ିଆ ବିଭାଗର ତ ସେମାନେ ଭଲସେ ଜାନିଥିବେ ଚଉତିଶା। ଚଉତିଶା ମାନେ ହଉଛେ କ ରୁ କ୍ଷ ତକ୍ ସବୁ ଅକ୍ଷରରେ, ମାନେ ଯେନ୍ସି ବି ଧାଡ଼ି ଲେଖା ହେବା, ଷ୍ଟାର୍ଟିଂରେ ସେହି ଅକ୍ଷର ହିଁ ରହେବା, କ, ଖ, ଗ, ଏନ୍ତା କରି ଗୁଟେ ଗୁଟେ କରି। ଓଡ଼ିଆରେ ତ ବହୁତ ଚଉତିଶା ଅଛି, କିନ୍ତୁ ସମ୍ବଲପୁରୀ ଭାଷାରେ ଖାଲି ଗୁଟେ ନ ହିଁ ଚଉତିଶା ଥିଲା, ଯେନ୍ଟା କି 1987 ମସିହାରେ ପବ୍ଲିଶ ହେଇଥିଲା, ଭୁଲା ମନ ବୋଲିକରି, ଭୁଲା ମନ ଚଉତିଶା, ଯେନ୍ଟା କି ସମ୍ବଲପୁରୀ କୋଶଲି ଲେଖକ ଯତନ ବୋଲିକରି ଲେଖିଥିଲେ। ଆଉ ସେଟା ବି ସମ୍ବଲପୁର ୟୁନିଭର୍ସିଟିର ସପ୍ତର୍ଷି ବୋଲି ଗୋଟେ ମ୍ୟାଗାଜିନ୍ ବାହାରୁଥିଲା, ସେଥିରେ ହିଁ ପବ୍ଲିଶ ହେଇଥିଲା। ଆଉ 1987 ପରେ ଏଇ ଦିନ ତକ୍ କେଭେ ବି ସମ୍ବଲପୁରୀ ଭାଷା ସାହିତ୍ୟରେ ଚଉତିଶା ନି ଆସିଥାଇ। ତ 1987 ପରେ ଏଇଟା ଫେର୍ 2025ରେ ଆଜ୍ ଗୋଟେ ଏଇଟା ଚଉତିଶା ସମ୍ବଲପୁରୀ ଭାଷା ସାହିତ୍ୟରେ ଠାନ୍ ପାଇବାର୍କେ ଯାଉଛେ, ଯାହାର ନାଁ କି ମୁଇଁ ଦେଇଛେଁ ମା ମହାମାୟୀ ବନ୍ଦନା। ମୁଇଁ ଲେଖି ତ ଦେଇଥିଲି, ବାକି ଟାଇଟଲ କାଣା ଲେଖମି ହେତ୍କି ବେଲେ ତକ୍ ନି ଜାନିଥାଇ। ଆଉ ଟାଇଟଲଟା ଏଇଟା କାଲ୍ ରାତି ହିଁ ଭାବି କରି ଦେଇଛେଁ। ତ ଏଇ ହିସାବରେ ଅଛେ। ତ ମୁଇଁ ଇହାଦେ ଷ୍ଟାର୍ଟ କରବାର୍କେ ଯାଉଛେଁ କ ରୁ। କହମି କହମି ବୋଲେ ବଡ଼ା ଦୂରୁ ଆଇଛେଁ ଚାଲି, କଥା ଶୁନି ମନ ଜାନି ଆଶୀର୍ବାଦ ଦେସ ମହାମାୟୀ। ଖେନା କୁନା ବି ଠିକ୍ ହେଇଯାଏସନ୍ ତୋର୍ ଦୟା ହେଲେ, ଖାଇଲା ପିଇଲା ଲୋକ୍ ବି ଭୁକିଆ ମରସି ତୋର୍ ଦୟା ନି ହେଲେ। ଗୁହାରି ଜଣେଇ ଗାଉଥିସି ତୋର୍ ଗାଥା, ଗଣାନୁ ବାହ୍ମଣ ତକ୍ ସବୁ ତୋର୍ ଛୁଆ ପୁତା। ଘଣ୍ଟେଶ୍ୱରୀ, ସୁରସୁରୀ, ପରମେଶ୍ୱରୀ, ମେଟାକାନୀ, ଚନ୍ଦ୍ରହାସିନୀ, ମାଣିକେଶ୍ୱରୀ, ସମଲେଶ୍ୱରୀ, ତୁମେ ପରେ ସାତୀ ବହନୀ। ମା ସମଲେଇଙ୍କର ସାତଟା ବହନ ଅଛନ୍। ସେଥିର୍ ଭିତରୁ ହେଲା ଘଣ୍ଟେଶ୍ୱରୀ, ସୁରେଶ୍ୱରୀ, ପରମେଶ୍ୱରୀ, ମେଟାକାନୀ, ଚନ୍ଦ୍ରହାସିନୀ, ମାଣିକେଶ୍ୱରୀ ଆଉ ନିଜେ ସମଲେଶ୍ୱରୀ, ସେ ସମକିରୁ ବଡ଼। ହେଥିର୍ ଲାଗି ଲେଖିଛେଁ, ଘଣ୍ଟେଶ୍ୱରୀ, ସୁରସୁରୀ, ପରମେଶ୍ୱରୀ, ମେଟାକାନୀ, ଚନ୍ଦ୍ରହାସିନୀ, ମାଣିକେଶ୍ୱରୀ, ସମଲେଶ୍ୱରୀ, ତୁମେ ପରେ ସାତୀ ବହନୀ। ଚପା ମଲି ଟଗର ଗଞ୍ଜା ନାଇଁ ରୁଚେ ତତେ ହେତେ, ଚହଟି ଯାଏସି ମନ ଦେଖିଦେଲେ ଦହନା ମନ୍ଦାର ସତେ। ଆମେ ଜାନିଛୁଁ ମା ସମଲେଇଙ୍କର ଫେଭରେଟ ହଉଛେ ମନ୍ଦାର ମାଲଟା। ତାହାକୁ ଚମ୍ପା କି ମଲି କି ଟଗର ହେତ୍କି ନି ରୁଚେ। ତାହାକୁ ଯଦି ଆମେ ମନ୍ଦାର ଫୁଲଟେ ଦେମା, ସେଟା ଲାଲ ଜର ଜର ହେଇଛେ ବେଲେ ମା ପରଛା ସତ୍ ହେଇଯାଏସନ୍। ଛମ୍ ଛମ୍ କରି ବାଜସି ନୁପୁର ଘୁଲୁର ଘୁଲୁର ଗୁଲଗୁଲା, ଛୁଆ ବୋଲିକରି ମା ଗୋ ଥାବେ ରଖିଥିବୁ ନାଇଁ କରବୁ ଗୁଲଗୁଲା। ଯିଏ ଯେନ୍ତା ମନାଲା ମାନି କରି ହେସୁ ଗୋ ଦେବୀ ସାହା, ଯତ୍ନେ କରି ରଖିଛୁ ସଂସାରକେ ହେଥିର୍ ଲାଗି ଜଗତ ମାତା। ମା ସମଲେଇ ଆମକୁ ସମସ୍ତଙ୍କୁ ଯତ୍ନେ କରି ରଖିଛନ୍, ହେଥିର୍ ଲାଗି ତାହାକୁ ଜଗତ ମାତା ବୋଲିକରି ବି କହେସନ୍। ଝଲଝଲେ କରି ଝଲକୁଥିସି ବ୍ରହ୍ମାଣ୍ଡ ଶିରୀର ମୁହୁଁ, ଝିମଝିମେ କରି ଭୁରଭୁରି ଚକସି ଦେଖିଦେଲେ ତେହୁଁ। ସେ ପୁରା ବ୍ରହ୍ମାଣ୍ଡର ଶିରୀର ବୋଲିକରି ଏଇ ଜାଗାରେ ମୁଇଁ ତାହାକୁ ଲେଖିଛେଁ। ଟିମି ଟିମି ଟିମକିଡ଼ି ତୋଷା ତାର ବିନୁ ଭରନି ଅଧା, ଟିକେ ନଚେ ନାଇଁ ଗହଦି ଘୁମରେ ବାଜିଲା ବଜା, ମୋର୍ ମା କେ ପରେ ଲାଗ୍ସି କେତନି ମଜା। ଠୁକି ଦଉଛେ ନିସ୍ନିଆ ଏସନ୍ ଧୁଲକି ଯାଉଛେ ଗାଁ ସାରା, ଠିଆ ହେଲା ଲୋକର ଥରି ଯାଉଛେ ପାହା, ଠୁନ୍ ଠୁନ୍ ମୁନ୍ ଠୁନ୍ କରି ହେଲା ଚଘଲା କେଁ ବଇଲୁ ବୋଲି ଦେଖୁଛେ ରାହା। ଡହକ ବିକଲ ଭକତ ଡାକସି ବରୁଆ କେ ମାରେ ମୁଡ଼ିଆ, ଡର ଯଦି ନାଇଁ ଥିତା ବେଲେ ରଜା ବି କେଁଚେ ମାରତା ମୁଡ଼ିଆ। ମୁଇଁ ଯେନ୍ ଲେଖିଛେଁ ଭରନି ପାର, ଭରନି ପାରରେ ହିଁ ଦେବତା ଚକସି ବୋଲି କହେସନ୍। ଆଉ ସେ ଭରନି ପାରରେ ଯଦି ତୋଷା ନି ବାଜିଲା, ନିଶାନ ନି ବାଜିଲା, ତ ଭରନି ତାର ବିନା ଅଧା ହେ। ହେଥିର୍ ଲାଗି ନିଶାନ ତୋଷା ସବୁଥିରେ ଦିଆ ହେଇଛେ। ଆଉ ବରୁଆ, ବରୁଆ ବୋଇଲେ ଯେନ୍ ଦେବତା ଆଏସି ବୋଲସନ୍, ଯାହାକେ ବଇଲ ଚକସି ତାହାକୁ ହିଁ ବରୁଆ କୁହାଯାଏସି। ହେଥିର୍ ଲାଗି ଡହକ ବିକଲା ଭକତ ଡାକସି ବରୁଆ କେ ମାରେ ମୁଡ଼ିଆ, ଡର ଯଦି ନାଇଁ ଥିତା ବେଲେ ରଜା ବି କେଁଚେ ମାରତା ମୁଡ଼ିଆ। ଆମେ ସେ ବରୁଆକେ ଗୁଟେ ଭଗବାନଙ୍କର ରିପ୍ରେଜେଣ୍ଟେଟିଭ ହିସାବରେ ତାହାକୁ ମୁଡ଼ିଆ ମାରସୁଁ, ଜୁହାର କରସୁଁ, ଆଉ ସେ ଟାଇମରେ ଥିସନ୍ ବି। ଢେଲା ଢେଲା ଆଏଖ କରି ଦେସୁ ଗୋ ଗଲେ ତୁଇ ରାଗି, ଭକତର ଗୁଲଗୁଲିଆ ମୁହଁ ଦେଖିଲେ ରିସ୍ମି ଯାଏସି ଫାକି। ମାନେ ଯେତେ ରାଗି ହେଇଥାଉ, ଯେତେ ରିସ୍ମି ହେଇଥାଉ, ସେ ତ ଅସୁରମାନଙ୍କର ସଂହାର କରିଛନ୍, ରିସ୍ମି ହେଲେ ତାକର ଆଏଖ ବଡ଼ ବଡ଼ ହେଇଯାଏସି। ବାକି ଆମେ ତାକର ଭକତ, ଆମେ ତାକର ଛୁଆ ପୁତା ମାନେ, ଆମର ଯେନ୍ ଗୁଲଗୁଲିଆ ମୁହଁଟା ଦେଖିନେଲେ ତାକର ରିସ୍ମିଟା ଫାକି ଯାଏସି। ତୁଇ ମା ଗୋ ଦିଶୁଛୁ ଭୟାନକ, ଦେଖି ତୋର ରୂପ ଦିହି ମୋର୍ ଥର ଥର, ମନ ଜାନି ପନତ ଖେଲେ ଆଶୀର୍ବାଦ ଦେସୁ ହରବର। ଥିସୁ ମା ଗୋ ଭିନ୍ ଭିନ୍ ଗାନୁ ତୋର ରୂପ ଭିନ୍ ଭିନ୍, କେନୁ ଗ୍ରାମପତି ନାଥିନ୍ ତ ଆଉ କେନୁ ଗସ୍ତଲିଆନ ନାଥିନ୍। ଦିଶୁଛେ ମାର ଭକ୍ତି ରୂପ କେଡ଼େ ମନମୋହକ, ସତେ ଯେନ୍ତା ଦେଖିଦେଲେ ମୁଇଁ ଭକ୍ତିର ସାଗର, ଦେଖୁଛେଁ ଇତାନୁ ଆର୍ ନାଇଁ ନ ବତର। ମାର୍ ଭୟାନକ ରୂପଟା ବହୁତ ଭୟାନକ ଦିଶୁଛେ, ଦେଖିକରି ଥରି ଯାଉଛୁଁ। ଆଉ ମା'ଟାକେ ଆମେ ଯଦି ଗୁହାରି କର୍ମା, ଯେ ଭଲସେ ଭକ୍ତି କର୍ମା, ତ ସେ ଆଶୀର୍ବାଦ ବି ହେନ୍ତା ଭଲ୍ ହରବରେ କରି ଦେସନ୍, ଲେଟ୍ ନି କରନ୍, ଯେହେତୁ ଆମେ ତାକର୍ ଛୁଆ। ଗୁଟେ ମା କେବେ ବି ତାର୍ ଛୁଆର୍ ଗୁଲଗୁଲାଟା ଦେଖି ନି ପାରେ। ଥିସୁ ମାଗୋ ଭିନ୍ ଭିନ୍ ଖାନୁ, ରୂପ୍ ତୋର୍ ଭିନ୍ ଭିନ୍, କେନୁ ଗ୍ରାମପତି ନାଥି ତ ଆର୍ କେନୁ କେନ୍ ବସ୍ତେ ଯେନ୍ ନାଥି। ଆମେ ମାନେ ଯେନ୍ ଗ୍ରାମପତି ବୋଲେ ଯେନ୍ ଗ୍ରାମ ଦେବୀ, ସବୁ ଗାଁରେ ଅଲଗା ଅଲଗା ଗ୍ରାମ ଦେବୀ ମାନଙ୍କର ନାଁ ଥିସି। ଆଉ କିଛି ଜାଗାରେ ଯେନ୍ ଗଛ ତଲେ ପୂଜା କଲେ ସେ ଗଛର ନାଁ ହେଇଯାଏସି। ଯେନ୍ତା କି ଆମର୍ ଗାଁର ଗ୍ରାମ ଦେବୀ ନାଁ ହଉଛି ଠେଲକୋ ତଲିଆ। ସେଟା ଠେଲକୋ ଗଛ ତଲେ ଅଛନ୍ ବୋଲିକରି ତାକର୍ ନାଁ ଠେଲକୋ ତଲିଆ। ହେଥିର୍ ଲାଗି କେନୁ ଗ୍ରାମପତି ନାଥି ତ ଆଉ କେନୁ କେନ୍ ଗଛ ତଲିଆ ନାଥି। ଧରିଛୁ ଭକତର୍ ହାତ୍‌କେ ଯେନ୍ତା, ସତେ ମା ଧରିଥିସି ଛୁଆର୍ ହାତ୍ ଏନ୍ତା, ଧରିଥିବୁ, ଧରିଥିବୁ ମତେ ଗୋ ଅଙ୍ଘା କରି, ନାଇଁ ତ ମୁଇଁ ଯିମି ବୁଜୁଡ଼ି ପଡ଼ି। ନାଚସେ ମୁଇଁ ଡାଲଖେଇ ସୁରେ, ନାଚସୁ ତୁଇ ଭର୍ନି ପାରେ, ବରପିଲା ନାଚେ ନଚନିଆ ସୁରେ, ବରୁଆ ନାଚେ ସମଲେଇ ପାରେ। ନାଚସେ ମୁଇଁ ଡାଲଖେଇ ସୁରେ, ବୋଲେ ଆମେ ସାଧା ଲୋକ୍ ଡାଲଖେଇ ବାଜଲେ ନାଚସୁଁ, ଭଲ୍ ଲାଗ୍ସି। ଠିକ୍ ହେନ୍ତା ନାଚସୁ ତୁଇ ଭର୍ନି ପାରେ, ବୋଲେ ଦେବତା ନାଚସି ଭର୍ନି ପାରେ। ବରପିଲା ନାଚସି ନଚନିଆ ସୁରେ। ଆଜକାଲ ତ ବ୍ୟାଣ୍ଡ ବଜା, ଡିଜେ ବଜା ଲାଗି ସବୁ ଲୁକି ଯାଉଛେ, ନା ତ ଆଗରୁ ଯେତେବେଲେ ଗଣା ବଜା ଥିଲା, ପଞ୍ଚବାଦ୍ୟ ଖାଲି ଥିଲା, ସେ ଟାଇମରେ ନଚନିଆ ବଜା ବୋଲିକରି ଗୁଟେ ଥିଲା ନ, ସେ ବରାତି ମାନଙ୍କୁ ସେଟା ବେଶୀ ବାଜେ। ଆଉ ସବୁଥିର୍ ଲାଗି, ସବୁ ଫଙ୍କସନ୍ ଲାଗି ଅଲଗା ଅଲଗା ବଜା ପାର୍ ମାନେ ଥିଲା। ଠିକ୍ ହେନ୍ତା ବରପିଲା ନାଚେ ନଚନିଆ ପାରେ, ଆଉ ବରୁଆ ନାଚେ ସମଲେଇ ପାରେ। ସମଲେଇ ପାରେ ବୋଲେ ଯେତେବେଲେ ବଇଲ୍ ଆଏସି, ଖାଲି ଭର୍ନି ବୋଲିକରି ନାଇଁ, ବହୁତଟେ ତାକର୍ ପାର୍ ମାନେ ଥିସି। ପାର୍ ବୋଲେ ହଉଛେ ବଜା ବଜାବାର ଗୁଟେ ରିଦମିକ୍ ଷ୍ଟାଇଲଟା। ସେଥିରେ ଆମର୍ ସମଲେଇ ପାର୍ ଅଛେ, ବୁଢ଼ା ରଜା ପାର୍ ଅଛେ, ଭର୍ନି ପାର୍ ଅଛେ, ବହୁତଟେ ଅଛେ ତାର୍ ଭେରାଇଟି ମାନେ। ପହ ପହନୁ ମଙ୍ଗଳବାରେ ଦେହରି ଯାଉଛେ ଗାଧି, ପାହାନ୍ତିଆକେ ଭକ୍ତର୍ ନିଦ୍ ଯାଉଛେ ଭାଙ୍ଗି, ପାଏଲା ଲୋକ୍ ଚାଲି ଯାଉଛେ ବାଟ୍ ଠକେ ଗୁଡ଼ି, ଫଲ୍ ପାଏଲେ ତତେ ପହଲା ଦେସୁ ଚଢ଼େଇ, ନାଁଟା ତାର୍ ଗୁଡ଼ିଖେଇ ସାଙ୍ଗେ ନୂଆଖାଇ। ପହ ପହନୁ ମଙ୍ଗଳବାରେ ଦେହେରି ଯାଉଛେ ଗାଧି। ପହ ପହ ବୋଲେ ସକାଲୁ ଝୁନ୍ ଝୁନୁ, ଦେହେରି ଯାଉଛେ ଗାଧି, ସେ ପୂଜା କରବାର୍ ଲାଗି ଗାଧି ଯାଉଛେ। ଆଉ ପାହାନ୍ତିଆକେ ଯେ ଭକତ ଏ, ତାର୍ ଝୁମରା ଅଟୋମେଟିକ୍ ଭାଙ୍ଗି ଯାଏସି, ସକାଲ ପହଲେ ମୁଇଁ ପୂଜା କରମି ବୋଲିକରି। ପାଏଲା ଲୋକ୍ ଚାଲି ଯାଉଛେ ବାଟ୍ ହକେ ଗୁଡ଼ି। ଯିଏ ଯଦି ମା'କେ କିଛି ମାଗିଛେ, ତାର୍ ଯଦି ମନସ୍କାମନା ପୂର୍ଣ୍ଣ ହେଇଛେ, ସେ ଆର୍ ମନ୍ଦିରର ବାଟ୍‌କେ ଭୁଲି ପାରିଛେ କେଁ? ହେଥିର୍ ଲାଗି ସେ ଠକେଇ ଯାଉଛେ ଗୁଡ଼ି, ଗୁଡ଼ି ବେଲେ ମନ୍ଦିର। ଫଲ୍ ପାଏଲେ ତତେ ପହଲା ଦେସୁଁ ଚଢ଼େଇ, ନାଁଟା ତାର୍ ଗୁଡ଼ିଖେଇ ସାଙ୍ଗେ ନୂଆଖାଇ। ଫଲ୍ ପାଏଲେ ବୋଲେ ଆମେ ଯେନ୍ସି ବି ଚାଷ୍ କଲା କି କିଛି ବି ଫଲ୍ ହେଲା, ଆମେ ପହଲା ଦେସୁଁ। ଚାଷ୍‌ରଟା ତ ସମସ୍ତେ ନୂଆଖାଇ ପୁରା ଭଲ୍ ହିସାବରେ ଜାନିଥିବେ, ପହଲା ଦେସୁଁ ବୋଲିକରି। ଆଉ ଯେନ୍ ଗୁଡ଼ି ଖାଇଟା ଅଛେ, ଗୁଡ଼ି ଖାଇ ଆମେ ଗୁଡ଼ି ଛଡ଼ା ବି ବୋଲସୁଁ, ଯେନ୍ ଆମର ଯେନ୍ ଯେତେବେଲେ ଯେନ୍ କଷି ଆଏସି, ଛୋଟ୍ ଛୋଟ୍ ହେସି, ତାରପରେ ସେ ଚା ଆଉ କାଁ କାଣା ଯେନ୍ ଛଡ଼େଇ କରି ଯେନ୍ ପୂଜା କରି କରି ଦେସନ୍, ହେଟାକେ ଗୁଡ଼ି ଖାଇ କହେସନ୍। ପହଲା ମହାପ୍ରଭୁକେ ଦେସନ୍, ତାରପରେ ସେ ଗୁଡ଼ି ଛଡ଼ାଲେ ତାରପରେ ନିଜେ ଖାଏସନ୍। ବେଲ୍ ଉଧା ଆଗରୁ ପୂଜା ପାଏସୁ ଦେହେରି ହାତୁ, ତାରପରେ ପାଏସୁ ପୂଜା ଭକତର ହାତୁ। ଭାଲା ମୋର୍ ଦୁଃଖ ଜଣାଲି ତମକୁ, ନାଇଁ ତ ମୋର୍ ଅଶାଟା ଯାଏତା କେନୁ। ମୁଇଁ ଯଦି ତମକୁ ମୋର୍ ଦୁଃଖ ନି ଜଣେଇଥିତି, ତ ମୋର୍ ଦୁଃଖଟା କେନ୍‌କେ ଯାଇଥିତା? ମା ବୋଲି ତୁଇ କୁଲେ ଧରିଛୁ, ପୁଅ ବୋଲି ମୁଇଁ କୁଲେ ବସିଛେଁ। ମା ମୋର୍ ତୁଇ ବୋଲି ସଂସାରେ ଅଛେଁ, ମା ଛେଉଡ଼ ହେଲେ ଦୁନିଆ ବାଛେଁ। ମା ବୋଲି ତାର୍ମାନେ ମତେ ଯେନ୍ତା କୁଲେ ଭରିଛେ, ମୁଇଁ ବି ହେନ୍ତା ତାର୍ ଛୁଆ ବୋଲିକରି କୁଲେ ଉଷଦ ହେଇକରି ବସିଛେଁ। ସେ ମୋର୍ ମା ବୋଲିକରି ମୁଇଁ ଦୁନିଆକେ ଅଛେଁ। ଆଉ ମା ଛେଉଣ୍ଡ ହେଲେ ଦୁନିଆ ବାଛେ ବେଲେ, ଯାହାର ଯଦି ମା ନି ଥିବା, ଯେ ମା ଛେଉଣ୍ଡ ହେଇଗଲା, ତାହାକେ ତ ଦୁନିଆ କେନ୍ତା କେଚକେଚା କରବା ଆମେ ଜାନୁଛୁଁ। କାହିଁକି ମାକେ ଆର୍ କେହି ରିପ୍ଲେସ୍ କରି ନି ପାରନ୍। ଜିରା ନଏଦନୁ ମହାନଏଦ୍ ଆଡ଼େ ଭାଗ ପଡ଼ିଛେ ରଜା ବଲରାମର ଭାଗେ। ରାଇଜ ତ ରାଇଜ ରେ ବାବୁ, ସେଟା ପରେ ହୁମା ରାଇଜ, ସେ ରାଇଜେ ବାଜୁଛେ ବାଏଜ, ସବୁ ନୁକଥୁନ୍ ଅଛନ୍ ଦେବୀର ଛଇରା ଥି ନାଏଜ। ଯେତେବେଲେ ରାଜା ବଲରାମ ଦେବ ଭାଗ ପାଇଲେ, ଜିରା ନଦୀ, ଜିରା ନଦୀ ବରଗଡ଼ ଅଛେ, ବରଗଡ଼ନୁ ଇଆଡ଼କେ ସେ ତାକର ଭାଗଟା ଥିଲା। ଆଉ ସେ ରାଜ୍ୟର ନାଁ ଥିଲା ହୁମା ରାଇଜ, ଯେତେବେଲେ କି ସମ୍ବଲପୁରଟା ନି ହେଇଥାଏ। ଆଉ ସେନୁ ପଛେ ଯେତେବେଲେ ମା ସମଲେଇ ଆବିର୍ଭାବ ହେଲେ, ତାକର ଛତ୍ର ଛାୟାରେ ସବେ ଭଲସେ ରହିଲେ। ଲାଲ ଜର ଜର ବେଶ ପୂଜା ପାଏସୁ ସବୁଦିନି, ଲାଲ ଜର ଜର ମନ୍ଦାର ମାଲା ମନ ଚହଟି ଶିଖିନି, ଦୋଷ ଗୁହ୍ନା ଜାନି ମାଫ କରସ ସିର୍ଜିନି। ଉଆଁସ ରାତି ବି ପହରା ଦଉଥିସି ତୁମର ଗ୍ରାମପତି ରୂପ, ବୁଲି ବୁଲି ଗାଁର ଦୁଃଖ ଜଞ୍ଜାଲ କରୁଥିସ ଦୂର, ରକ୍ଷା ପାଇଲା ଭକତ ସେଠାନେ ଦେସି ନଡ଼ିଆ ସିନ୍ଦୁର ସାଙ୍ଗେ ଧୂପ। Shining, this is not a classroom. ସହଜ ବୋଲି ମାନଲେ ଆଏ ସେଟା ସହଜ, କଡ଼ା ବୋଲି ମାନଲେ ଆଏ ସେଟା କଡ଼ା। ସାହା ହେଲେ ଗୋ ତୁଇ ହଟି ଯିବା ସବୁ ଦୁଃଖ ବାଧା। ହସିଥି ଅଛୁ, କାନ୍ଦିଥି ଅଛୁ, ସୁଖେ ଦୁଃଖେ ତୁଇ କାନିଥି ବାନ୍ଧିଛୁ। ଜୀବନ ରୂପୀ ଡଙ୍ଗା ଥିନ୍ ହୁଲକା ମାରୁଛୁ, ଧୀରେ ଧୀରେ କରି ମତେ ଭବସାଗର ନୁ ପାର କରୁଛୁ, ଧୀରେ ଧୀରେ କରି ମତେ ଭବସାଗର ନୁ ପାର କରୁଛୁ। ହସିଥି ଅଛୁ, କାନ୍ଦିଥି ଅଛୁ, ମାନେ ମୋର ସୁଖେ ଦୁଃଖେ ତୁଇ ହିଁ ଅଛୁ। ଆର୍ ମତେ କାନିଥି ବାନ୍ଧିଛୁ ବୋଇଲେ ଯେନ୍ ପନତ କାନିରେ ବାନ୍ଧବାରଟା, ହେଟାକେ ମୁଇଁ ଲେଖିଛେଁ। ଜୀବନ ରୂପୀ ଡଙ୍ଗା ଥି ହୁଲକା ମାରୁଛୁ ବୋଇଲେ ସେ ଡଙ୍ଗାକେ ଆଗକେ ବଢ଼ି ଚାଲୁଛି ତୋର ଦୟାର ବୋଇଲେ ଧୀରେ ଧୀରେ କରି ମତେ ଏଇ ଭବସାଗର ନୁ ପାର କରୁଛୁ। ଏତ୍କିରେ ଏଇଟା ସରିଛେ। କାଁ ଲାଗି ଏଇଟା କ୍ଷରେ ନି ଲେଖି, ତାର ରିଜନଟା ହଉଛେ, ଯେନ୍ ସମ୍ବଲପୁରୀର ବି ଗୁଟେ ସ୍କ୍ରିପ୍ଟ ଅଛେ, ସମ୍ବଲପୁରୀ ଭାଷାର ବି ଲିପି ଅଛେ, ତ ମୁଇଁ ସେଇଟା ଫଲୋ କରିଛେଁ। ସେଥିରେ ବହୁତଟେ ଅକ୍ଷର ମାନେ ଓଡ଼ିଆ ସାଙ୍ଗେ ନାଇଁ, ଯେନ୍ତା କି ସ, ଓଡ଼ିଆରେ ତିନିଟା ସ ଅଛେ, ତାଲବିଆ ସ, ମୂର୍ଦ୍ଧନ୍ୟ ସ, ଦନ୍ତ୍ୟ ସ। ବାକି ସମ୍ବଲପୁରୀରେ ଗୁଟେ ନ ସ ଅଛେ। ତାରପରେ ଓଡ଼ିଆ